ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଏଇଟା ଦେଖୁନ୍, ଆମ ଘରେ ଧାନ୍ ସିଝା ଚାଲିଛେ ଇହାଦେ। ସକାଲୁ ସକାଲୁ ଧାନ୍ ସିଝି ସାରଲାନ ଅଧା। ତାପରେ ମୋର୍ ନାନୀ ଇଟା ଇଆଡ଼େ ଅଧା ସିଝେଇଛେ। ତାପରେ ମୁଇଁ ଚାହା ନାସ୍ତା କରି କରି ଇହାଦେ ମୁଇଁ କିନି ମୋର୍ ମା ଅମୃତଭଣ୍ଡା ତୁଲିଥିଲା, ତ ସେଥିର୍ ଲାଗି ମୁଇଁ ଇଟା କାଟିଦେମି ଯାଏସି ମାନେ ଏଇଟା ବାରିଆଡ଼କେ ଆସିଛି ଅମୃତଭଣ୍ଡା କାଟି। ତ ଇଟା ଦେଖୁନ୍, ମୋର୍ ମା ଅମୃତଭଣ୍ଡାକେ କିନି କାଟି କରି ଛାଲି ଛୁଲାକେ ପକେଇ ଦେଇଥିଲା, ବାଲ୍ଟିନ୍ ପକେଇ ଦେଇଥିଲା। ମୁଇଁ ଏବେ ଛୋଟ୍ ଛୋଟ୍ କରି କାଟିମି। ଆଉ ଇଟା ଦୁଇଟା ଦେଖୁନ୍, ପାଚଲାଟା ବାହାରି ଯାଇଥିଲା ନ। ଆଉ ଇଟା ଏବେ ମୁଇଁ କାଟି କୁଟା ସାନି, ଯେହେତୁ ପାଚଲାଟା ମୋର୍ ମା କାଟି କରି ରଖିଥିଲା, ତ ଇଟା ମୁଇଁ କହୁଛେଁ। ଆଉ ଛାଲିକେ କିନି ଭଲସେ କିନି ନି ଛାଲିକେ କାଟିଥି, ତ ସେଥିର୍ଲାଗି ଟିକେ ପିତା ପିତା ଲାଗୁଥିଲା, ବାକି ଭଲ୍ ଲାଗୁଥିଲା। ଶୀତ୍ ମାସେ ଅମୃତଭଣ୍ଡା ଭଲ୍ ଲାଗ୍ସି କିନି କହୁନ୍, ପୁରା ମସ୍ତ ଲାଗୁଥିଲା, ମିଠା ବି ଲାଗୁଥିଲା, ଟିକେ ପିତା ବି ଲାଗୁଥିଲା ବେଲେ ଛାଲି ଥିଲା କିନି, ହେଥିର୍ ଲାଗି ଭଲ୍ ଲାଗୁଥିଲା ଟିକେ। ତାପରେ ଇଟା ମୋର୍ ମା କିନି ମୂଲା, ବାଇଗନ୍ ଆରୁ ଭାଜି ଶାଗ୍ କରି ଆନଲା, ଯେଟା କାଟିଦେ ବୋଲିକରି। ଇଟା ଆମର୍ ବାରିଟା ହେ। ଆରୁ ମୁଇଁ ହେନ୍ତା ନି ମା ଘରକେ ଯାଇଛେଁ ନା ବୋଲିକରି ହେନ୍ତା ଖେଇ ଖେଇ ବସବାଟା ମୋର୍ ହେନ୍ତା ନି ନା, ବାକି ମୁଇଁ ସବୁ ଟିକେ ଟିକେ କରି ଲାଗ୍ସି। ତାପରେ ଫେର୍ କେ ବାରି ଆଡ଼କେ ପଲେଇ ଆଇଲି ଯେ ଆମର୍ ବାବୁର୍ କୁକୁରା ମାନେ କେଡ଼େ କେଡ଼େ ହେଲାନ ଦେଖ, ଛୁଆ ପୁଟିଛେ। ସେମାନକେ ଏନି ଖାଇବାର୍ ଲାଗି ଦଉଛନ୍ତି, ସେମାନେ ନି ଆସୁଛେ। କାଏଁ ବୋଲେ ସେମାନେ ଜାଣିଥିଲେ ଯେ କିନି ମତେ ଭିଡ଼ିଓ କରୁଛେ ବୋଲିକରି, ବାକି ସେମାନେ ଭିଡ଼ିଓ ଥି ନି ଆସୁ ବୋଲିକରି ଲୁକେଇ ଦଉଥିଲା ତା ଛୁଆକେ। ଦେଖ କେନ୍ତା ଲୁକେଇ ଦଉଛେ ଯେ। ଏଇଟା ଆମର୍ ବାବୁର୍ କୁକୁରା ଏ। ଲୁକୁଛେ ଧରବା ବୋଲିକରି। ଲାତି। ଆଉ ବାବୁର ଅଛି ଚନ୍ ଲାତି। ଏଇଟା ହଉଛେ ମୋର୍ ଭାଇ ଗୁଟେ, ମୋର୍ ମାଉସୀ ଘର, ସେମାନେ ବି ଆସିଛନ୍। ତ ଭାଇ ବି ଆସିଛେ, ଭଉଣୀ ବି ଆସିଛେ, ଦୁଇ ଜଣ ଆସିଛନ୍ ଯେ ଆମର୍ ବାବୁ ତାହାମାନକେ ହଇରାଣ କରସି ବେଶୀ। ତ ସେମାନକେ ଟିକେ ଟିକେ ଦେହବା ଖାଇବା ଲାଗ୍ସି, ଦୁଇ ଲୋକ୍ ମାର୍ ଲାଗସନ୍। ବାକି ମୋର୍ ଭାଇ ଏନ୍ତାର ନିସେ, ମୋର୍ ପିଲା ବେଶୀ ଉତ୍ପାତ ଏ। ତ ଦୁଇ ଲୋକକେ ସାଙ୍ଗେ ସାଙ୍ଗେ ରଖିଥିସି ନା। ଏଇଟା ଦେଖ, ମୋର୍ ବାପା ଏଇଟା ଦୁଇ ଲୋକକେ କେନ୍ତା ଟିକା ଦେଇଛନ୍ ଯେ। ତ ଦୁଇଟା ଏଇଟା ଫୁଲ୍ ଫୁଲା ଖେଲୁଥିଲେ ଯେ ତାକର୍ ପିଛାରେ ମୁଇଁ ରହିଥିଲି ନା, କେନ୍ ବୋଲେ ମୋର୍ ପିଲା ଏବେ କିନି ସବୁବେଲେ ଉତ୍ପାତ ହେସି, ହେଥିର୍ଲାଗି ତାର୍ ପିଛାରେ ରହେବାକେ ପଡ଼୍ସି। ତାପରେ ଏଇଟା କିନି ଆମେ ଖାଇବାରଟା ବି ଷ୍ଟାର୍ଟ କରିଦେମୁ ନା, ଏବେ ଟାଇମ୍ ହେଇଯାଇଥିଲା ନ 1:30। ତ ଏଇଟା ମୁଇଁ ଭାବିନି ଚଟନି ଟିକେ ବାଟମି, ଯେହେତୁ ଆମର୍ ବାରିଟା ଚଟନି ପତର୍ ବି ଏଇଟା ଆଉ ପାତଲଘଣ୍ଟା ବି ଭେଜା ବୋଲସି, ବୋଲେ ଆମର୍ ଗାଁରେ ଭେଜା ବୋଲସନ୍ କିନି। ତ ଭେଜା ବୋଲଲେ ବି ହେବା, ଟମାଟୋ ବୋଲଲେ ବି ହେବା, ପାତଲଘଣ୍ଟା ବୋଲଲେ ବି ହେବା। ତ ଏଇଟା ମୁଇଁ ଚଟନି ବାଟମି ଏବେ। ଆଉ ଅଦା ବି ନି ଥାଇ ଆଉ ଲେସୁନ୍ ବି କମ୍ ଥିଲା ଯେ ଲେସୁନ୍ ଗୁଟେ ନାଇଁ, ବାକି ଅଦା ଟିକେ ଦେଲେ ଭଲ୍ ଲାଗ୍ସି। ତ ଦେଖୁନ୍, ଏଟା ଶୀତ୍ ମାସେ ପଖାଲ୍ ଭାତ ଚଟନି ଟିକେ ହେଲେ ଭଲ୍ ଲାଗ୍ସି କହୁନ୍। ମତେ ତ ଭଲ୍ ଲାଗ୍ସି, କାହାକେ କେନ୍ତା ଯେ। ଆଉ ମତେ ପ୍ରାୟ ପଖାଲ୍ ଭାତ ଗରମ୍ ଗରମ୍ ଆଉ ସେଥିରେ ଚଟନି ଟିକେ ହେଇଥିବା, ହାଉ ହାଉ କରି ଖାଇଲେ ଭଲ୍ ଲାଗ୍ସି କିନି। ମତେ ତ ଭଲ୍ ଲାଗ୍ସି। ଆଉ ଦେଖୁନ୍, ପୁରା ରେଡ଼ି ହେଇଗଲା ମୋର୍ ଚଟନି। ଆଉ ଶିଲରଟା ଟିକେ ଭଲ୍ ଲାଗ୍ସି, ଆଉ ଗ୍ରାଇଣ୍ଡର ଟିକେ ଏତେ ଟେଷ୍ଟ ନାଇଁ ଲାଗେ। ଶିଲ୍ ଆଉ ଗ୍ରାଇଣ୍ଡର ସମାନ ହେବା କେଁ କହୁନ୍। ତ ଏଟା ଦେଖୁନ୍, ରେଡ଼ି ହେଇଗଲା ମୋର୍ ଚଟନି। ତ ଫ୍ରେଣ୍ଡସ୍, ଆମେ ଏଟା ଖେଇ ବସ୍ଲୁନ ଏବେ। ପଖାଲ୍ ଭାତ୍ ମୁଇଁ କରିଥିନି, ଆଉ ବାକିଟା ମାନେ ସାଧା ଭାତ୍ କରିଥିଲେ। ମତେ ପଖାଲ୍ ଭାତ୍ ଭଲ୍ ଲାଗ୍ସି ଶୀତ୍ ମାସେ। ତ ଫ୍ରେଣ୍ଡସ୍, ରଖୁଛେଁ, ଜୁହାର, ଜୟ ମା ସମଲେଇ। ବହୁତ୍ ଭୋକ୍ କଲାନ।